ଯେ ବଡ଼ ବୁଡ଼ା ସାପ୍ ପଟେ ବୋ, କାଁ ସାପ୍ ଯେ? କାଁ ସାପ୍ ଯେ, ବଡ଼ ବୁଡ଼ା ସାପ୍ ଭଟାନୁ। ଗାଇସ୍, ଦେଖି ପାରୁଥିବ କେଡ଼େ କେଡ଼େ ସାପ୍ ଗୁଟେ ଯେ। ତ ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, welcome back to my YouTube channel. ତ ଗାଇସ୍, ଆଜି ଯେନ୍ଟା କି ମୋର୍ ଥମ୍ବନେଲ୍ ବା ୟୁଟ୍ୟୁବ୍‌ର ଟାଇଟେଲ୍ ଦେଖିକରି ଜାନି ଯାଇଥିବେ ନା ଯେ ଆମେ କେନ୍ ଟପିକ୍‌ରେ ଆଜି କଥା ହେବାକେ ଯାଉଛାଁ। ତ ଗାଇସ୍, ଯେନ୍ଟା କି ଆପଣମାନେ ଦେଖି ବି ପାରୁଥିବେ ମୋର୍ ନେଚର୍ ଟାଇପ୍‌ର, ଯେନ୍ଟା କି ବହୁତ ବର୍ଷା ହଉଛେ, ଭୁରି ଭୁରି ବି ଟିକେ ଟିକେ କରିପାରୁଛେ, ଆପଣମାନେ ଦେଖି ପାରୁଥିବେ। ଆର୍ ଦେଖି ବି ପାରୁଥିବେ, ଦେଖନ୍ ବହୁତ ବର୍ଷା ହେଇଛେ ଗାଇସ୍ ଆମର୍ ସାଇଡ଼୍‌ରେ। ଦେଖ, ଏଇଟା ଭୁରି ଭୁରି ଜଣା ପଡୁଛେ, ଆପଣମାନକେ ଦେଖଉଛେଁ ଲାଇଭ୍। ତ ଗାଇସ୍, ଆମେ ଯେନ୍ଟା କି ଏବେ ବାହାରି ଗଲୁନେ, ମୋର୍ କାକା ଆର୍ ମୁଇଁ ଯେନ୍ ମାଛ୍ ଲଗେଇଥିନୁ, ତ ସେନକେ ମାଛ୍ ଦେଖି ଯାଇଛୁଁ ଗାଇସ୍, କେତେ କାଣା ମିଲୁଛେ ଚାଲନ୍ ଦେଖାମି। ତ ଇଟା ରାସ୍ତାରେ ଆମେ ଫାଇନାଲି ଗାଇସ୍ ବାହାରି ଗଲୁନେ। ତ ଚାଲନ୍ ସେ ଆଗକେ ଯାଉଛୁଁ, ଆର୍ ଯେନେ ମାଛ୍ ମିଲୁଛନ୍ ସେନେ ଦେଖାମି ଆପଣମାନେ କେତେ କାଣା ମିଲୁଛନ୍ ଯେ। ଆର୍ ଆପଣମାନଙ୍କର ପ୍ୟାର୍ ଆର୍ ସପୋର୍ଟ ଟିକେ ନିହାତି ଦରକାର ଗାଇସ୍, ତ ଆପଣମାନେ ମକେ ପ୍ୟାର୍ ଆର୍ ସପୋର୍ଟ ଦେବେ ବୋଲି ନିହାତି ଆଶା ଅଛେ। ତ ଚାଲନ୍ ଗାଇସ୍, ମୁଇଁ ଆପଣମାନେ ପହଞ୍ଚି କରି ଦେଖଉଛେଁ କେତେ କାଣା ମିଲୁଛନ୍ ଯେ। ଆମେ ଯେନ୍ଟା କି ଇଟା ମାଛ୍ ଲଗେଇଥିନୁ, ତ ଦେଖି ପାରୁଥିବ, ଇନେ ଆଗକେ ଆମେ ଯେନ୍ଟା କି ଲଗାଇଛେ ଛିରା ମାନେ। ତ ଇଟା ମୋର୍ ବାବୁ ଆରୁ ମୁଇଁ ଆସିଛୁଁ ଦେଖ। ତ ଆପଣମାନକେ ଦେଖଉଛେଁ ଚାଲ, ବାକି ବହୁତ କାଦୋ ମାନେ ହେଇଛେ। ଆରୁ ଆପଣମାନଙ୍କର ପ୍ୟାର୍ ଆର୍ ସପୋର୍ଟ ଟିକେ ନିହାତି ଦରକାର। ଆପଣମାନେ ଯେତେ ପ୍ୟାର୍ ଦେଇଛନ୍, ସେତେ ମୋର୍ ଆରୁ ଅଧିକା ପ୍ୟାର୍ ଦେବେ ବୋଲି ଆଶା। ତ ଗାଇସ୍, ଦେଖି ପାରୁଥିବ, ଏଇଟା ଯେନ୍ଟା କି ଏତେ କାଦୋ ନା ଆମେ ଯେନ୍ଟା କି ମାଛ୍ ଲଗେଇ ଆସିଛୁଁ। ବେଲେ କେତେ କାଣା ମାଛ୍ ମିଲୁଛନ୍ ଆପଣମାନକେ ଦେଖାମି ଭିଡ଼ିଓରେ, ଭିଡ଼ିଓରେ ବନେ ରହନ୍। ହେଁ? ତ ଗାଇସ୍ ଦେଖ, ଏଟା ମାଛ୍ ଲଗେଇଥିନୁ, ଲେକିନ୍ କେଡ଼େ ନି କେଡ଼େ ସାପ୍ ପଡି ଲାଗିଛେ। ଆପଣମାନେ ପହେଲା ସାପ୍ ଦେଖଉଛେ। ହେଦେ ଦେଖ। ହଁ। ତ ଗାଇସ୍, ହେ ଦେଖ, କେଡ଼େ ନି କେଡ଼େ ସାପ୍ ପଟେ ଲାଗିଛେ, ଦେଖି ପାରୁଥିବ ଏଟା। ସାପ୍ ଖାଉଛେ ଗାଇସ୍, ଦେଖି ପାରୁଥିବ ଏଟା। ମାଛ୍ ଲଗେଇଥିନୁ ଗାଇସ୍, ଲେକିନ୍ ବହୁତ ବଡ଼ ବଡ଼ ସାପ୍ ଗୁଟେ ଲାଗିଛେ। ଆପଣମାନେ ଲାଇଭ୍ ଦେଖି ପାରୁଥିବେ କେଡ଼େ ନି କେଡ଼େ ସାପ୍। ଲାଇକ୍ ଦେଖନ୍, ମାଛ୍ କେ ସବୁ ଏଟା ଖାଉଛେ ଗାଇସ୍, ମାଛ୍ କେ ସବୁ ଚାବି ଚାବି ଖାଉଛେ। ଦେଖି ପାରୁଥିବ ପୁରା, ହେ ଦେଖ, ପୁରା ରିଅଲ୍ ଗାଇସ୍ ଏଟା ଆପଣମାନେ ଦେଖି ପାରୁଥିବେ। ଆପଣମାନକେ ଏଇଟା କିଛି ମିଥ୍ୟା ବୋଇଲେ ଯେନ୍ଟା କି ଆମେ କିଛି ନେଇ ଠକବାର୍ ଗାଇସ୍। ଆପଣମାନେ ଦେଖନ୍, ଏଇଟା ଯେନ୍ଟା କି ଆମେ ଜୋରକେ ଆସିଥିନୁ ମାଛ୍ ମାରବାର୍ ଲାଗି, ଦେଖି ପାରୁଥିବ। ତ ଗାଇସ୍, ହେ ଦେଖ, କେଡ଼େ ନି କେଡ଼େ ସାପ୍ ଲାଗିଛେ, କାଣା ଦେଖାମି ଆର୍ ଆପଣମାନକେ, ପୁରା ପାଖକେ ଯାଇକରି ବି ଦେଖାମି ବୋଇଲେ କହନ୍। ହେଦି ଦେଖନ୍, ଠକା ଠକି ନେଇ ସେ ଗାଇସ୍, ଦେଖି ପାରୁଥିବ। କେଡ଼େ ନି କେଡ଼େ ସାପ୍ ଗାଇସ୍, ହେ ଦେଖ। ଏଇ! ଗାଇସ୍, ଦେଖି ପାରୁଥିବ କେଡ଼େ ନି କେଡ଼େ ସାପ୍। ମାଛ୍ ମାରଲା ଠାନ ଅଛେ ଗାଇସ୍, କେଡ଼େ ନି କେଡ଼େ ସାପ୍। ଭୁଇସାଲ ଡେଣ ଖେଦମା ଗାଇସ୍ ଏବେକାର। ହେଇ! ଗାଇସ୍, ଦେଖି ପାରୁଥିବ କେଡ଼େ ନି କେଡ଼େ ସାପ୍ ପଟେ ଅଛେ। ଆବ ଠେସମା କେଁ ବୋ? ଦେଖି ପାରୁଥିବ ଗାଇସ୍, କେଡ଼େ ନି କେଡ଼େ ସାପ୍ ଅଛେ ଯେ। ବଡ଼ ବୁଡ଼ା ସାପ୍ ପଟେ ବୋ, କାଁ ସାପ୍ ଯେ? କାଁ ସାପ୍ ଯେ, ବଡ଼ ବୁଡ଼ା ସାପ୍ ଭଟାନୁ। ଗାଇସ୍, ଦେଖି ପାରୁଥିବ କେଡ଼େ ନି କେଡ଼େ ସାପ୍ ଗୁଟେ ଯେ, ହେଦେ। ହେଦେ ପଲଉଛେ ମାଦରଚୋଦ୍ ସାପ୍। ହେଦେ ଗାଇସ୍ ଦେଖ, ଆମେ ମାଛ୍ ମାରି ଆସିଥିନୁ, ଶଲା ସବୁ ମାଛ୍ କେ ଖେଇ ଦେଇଛେ ଅଲରେଡ଼ି। ଆରୁ ହାଡ଼େ ପଲଉଛେ। ବହୁତ ବଡ଼ ବଡ଼ ସାପ୍ ଅଛେ ଗାଇସ୍, ଏନେ ଦେଖ। ହେ ଦେଖ, ମାଛ୍ ଲାଗିଥିଲା ଯେତେ ମାଛ୍ କେ ସବୁ ଖେଇ ଦେଲାନେ ଅଲରେଡ଼ି। ଆରୁ ସେ ସାପ୍ ଇନ ଅଛେ, ଆପଣମାନକେ ଦେଖଉଛେଁ ରହନ୍। ଦେଖ ଗାଇସ୍, ଇନ ମାଛ୍ ଲଗେଇଥିନୁ, ହେନେ ଦେଖ, ହା ଦେଖ, କେଡ଼େ ନି କେଡ଼େ ସାପ୍, ହା ଦେ। ଭଇସାଲ ଡେଣକେ ମାରସି ରହ। ଏଇଠି ଅଛେ ବୋ, କାଁ ସାପ୍ ଯେ? ତ ଗାଇସ୍, ପଲେଇ ଗଲା ହିଆଡ଼େ। ତ ଦେଖି ପାରୁଥିବ, ଆର୍ ମାଛ୍ ନେଇ ନା ଗାଇସ୍, ସବୁ ମାଛ୍ କେ ଅଲରେଡ଼ି ଖେଇ ଦେଲାନେ ସାପ୍। ଆର୍ ପଲେଇ ଗଲା ଶଲା। ଦେଖ, ଇନେ ଏନ୍ତା କିଛି ଇଟା ଡୁଲି ଅଛେ ଗାଇସ୍, ଇଟା ଏନେ ମାଛ୍ ଲଗେଇଛୁ, ଦେଖି ପାରୁଥିବ। ଆରୁ କାଣା କହେମି, ଆଜିର୍ ଲାଗି ଏତେ ହିଁ ଗାଇସ୍। ଯଦି ଭିଡ଼ିଓ ଭଲ୍ ଲାଗିଥିବା ବୋଲେ ଜରୁର ଲାଇକ୍, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଜିର୍ ଲାଗି ଏତେ ହିଁ, ବାଏ। ରଖେଇ ଯା ମୋର।